ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୁଇଁ ଲିନା, ସ୍ୱାଗତ କରୁଛେଁ ମୋ ଚ୍ୟାନେଲ୍ ଲିନାସ୍ କିଚେନ୍‌କେ। ଆଜି ଦେଖୁନ୍, ଲିନାସ୍ କିଚେନ୍‌ରେ ମୁଇଁ ବହୁତ ହି ବଢ଼ିଆ ରେସିପିଟେ ଆନିଛେ, ବହୁତ ଟେଷ୍ଟି, ଯେନ୍ଟା କି ସମସ୍ତଙ୍କୁ ବହୁତ ଭଲ୍ ଲାଗ୍ବା। ସେଟା ହଉଛେ ଆଳୁ କଷା। ଆଳୁ କଷା ଲାଗି ଇନୁ ନେଇଛେ ଦେଖୁନ୍ ମୁଇଁ ତେଜପତ୍ର, ଖଡ଼ା ମସଲା, ଶୁଖା ମର୍ଚ, ଜିରା। ଇନୁ ଦେଖୁନ୍, ମୁଇଁ ଆଳୁକେ ସିଝେଇ ଦେଇଛେ। ଇନୁ ଦେଖୁନ୍, ଟମାଟର, ପିଆଜ, ରସୁଣ। ଇନୁ ମୁଇଁ ଆଳୁ ଟିକେ ବେଶୀ ସିଝେଇ ଦେଇଛେ, ଆପଣ ଗୁଟେ ସିଟିନୁ ବେଶୀ ନାଇଁ ମାରବେ। ଇନୁ ଦେଖୁନ୍, ମୁଇଁ ଗୁଟେ ପେଷ୍ଟ ନଉଛେ, ଯେନ୍ଟା କି ହଉଛେ ଟମାଟର, ରସୁଣ ଆଉ ଶୁଖା ଲଙ୍କାର ମୁଇଁ ଗୁଟେ ବଢ଼ିଆ ପେଷ୍ଟ ନେଇକିନା ଆଜି କରୁଛେ, ପୁରା ଡିଫରେଣ୍ଟ ଷ୍ଟାଇଲର। ଆପଣ ବି ଥରେ ମୋର୍ ଲେଖେନ୍ କରବେ, କେନ୍ତା ଲାଗଲା ମତେ କମେଣ୍ଟ ସେକ୍ସନରେ ନିଶ୍ଚୟ ଜଣାବେ। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗୁଛେ ତ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଦେଖୁନ୍, ମୁଇଁ ତ ଯାହା ବି କରସି ସୋରିଷ ତେଲରେ କରସି। ମୁଇଁ ଭଜା ଭୁଜି ରିଫାଇନ୍ ତେଲରେ କରସି, ଆଉ ମତେ ତରକାରୀଟା ସୋରିଷ ତେଲରେ ନାଇଁ କଲେ ଭଲ୍ ନି ଲାଗେ। ମତେ ସୋରିଷ ତେଲର ଫ୍ଲେଭର ବହୁତ ଭଲ୍ ଲାଗ୍ସି। ଦେଖୁନ୍, ଇନୁ ମୁଇଁ ତେଲକେ ପୁରା ବଢ଼ିଆ ସେ ଗରମ କରିଦେଲି। ତେଲ ଗରମ ହେଇ ସାରିଲା ପରେ 1 ଚାମଚ ହଳଦୀ ଗୁଣ୍ଡ ଆଉ 1 ଚାମଚ ଦେଖୁନ୍ ମୁଇଁ କଶ୍ମୀରୀ ଲାଲ ମର୍ଚ ଗୁଣ୍ଡ ଦେଇ ଦେଇଛେ। ତାର୍ ପରେ ଯେନ୍ ଆଳୁଟା ଆମେ ସିଝେଇଥିଲା, ସେଇ ସିଝା ଆଳୁକେ ଆମେ ଇନୁ ଦେଇକିନା ବଢ଼ିଆ ସେ ଭାଜି ଦେମା। ଆପଣ ଦେଖିପାରୁଥିବେ, ମୋର ଆଳୁ ଟିକେ ବେଶୀ ସିଝି ଯାଇଛେ। ଆପଣ ଯଥା ସମ୍ଭବ ଗୁଟେ ନ ସିଟି ଦେବେ। ବେଶୀ ଆଳୁକେ ଆପଣ ଦେଇକିନା ବେଶୀ ନାଇଁ ସିଝାବେ, ଟିକେ ଦରସିଝା ଦରସିଝା ଥିବା ଭାଜିକିନା କଷା କରବେ, ଦେଖବେ ବହୁତ ହି ଭଲ୍ ଲାଗ୍ସି। ମୋର ଆଳୁଟା ବେଶୀ ସିଝି ଯାଇଥିଲା ବୋଲି ମୁଇଁ ବେଶୀ ଟିକେ ନାଇଁ ଭାଜି। ଆପଣଙ୍କ ଆଳୁ ଟିକେ କମ୍ ସିଝିଥିବା ବୋଲେ ଆପଣ ବଢ଼ିଆ ସେ ପୁରା ବ୍ରାଉନ୍ କଲର୍ ହେବାର ତ ଭାଜିବେ। ଦେଖୁନ୍, ଇନୁ ମୋର ଆଳୁଟା ପୁରା ଅଳ୍ପ ଟିକେ ବ୍ରାଉନ୍ ହେଇଛେ, ଆଉ ଟିକେ ହେଇଥିତା। ଦେଖୁନ୍, ବଢ଼ିଆ ସେ ମୋର ଆଳୁଟା ଭାଜି ହେଇଯାଇଛେ। ଆଉ ଆଳୁ କଷାଟା ଆପଣ ଯେତେ ପାରବେ ସେ ଛୋଟ ଛୋଟ ମିଡିଲ୍ ସାଇଜର ଯେନ୍ ଆଳୁ ଥିସି, ସେ ଆଳୁରେ କରବେ। ଗୁଟା ଗୁଟା ଆଳୁରେ ଆଳୁ କଷାଟା ବେଶୀ ଭଲ୍ ଲାଗ୍ସି। ଇନୁ ମୋନୁ ବହୁତ ଏନ୍ତା ମିଡିଲ୍ ସାଇଜର ଆଳୁ ଥିଲା, ମୁଇଁ ସେଥିର୍ଲାଗି ବନାଲି। ବାକି ଆମର ମେମ୍ବର ସଂଖ୍ୟା ବହୁତ କମ୍, ତେଣୁକରି ଆମେ ଅଳ୍ପ ବନେଇଥିଲି। ଦେଖୁନ୍, ମୁଇଁ ଆଉ ତେଲ ନାଇଁ ଦେଇନ, ସେହି ସେମ୍ ତେଲରେ ହିଁ ମୁଇଁ କଷାଟା ତିଆରି କରମି। ଦେଖୁନ୍, ଇନୁ ମୁଇଁ ଅଳ୍ପ ତେଲରେ କଷାଟା କରିଛେ। ଆଗରୁ ତ ଆଳୁଟାକେ ଆମେ ଛାନି ଦେଇଛୁ, ତାହେଲେ ମୁଇଁ ବେଶୀ ତେଲ ୟୁଜ୍ ନାଇଁ କରେ ବୋଲି ଏତ୍କି ତେଲ ହିଁ ମୁଇଁ ଦେଖୁନ୍ କଷାଟା ବନାମି। ଦେଖୁନ୍, ମୋ ତେଲ ତ ଗରମ ହେଇଥିଲା, ସେଥିରେ ହିଁ ମୁଇଁ ଦେଖୁନ୍ ଖଡ଼ା ମସଲା ଆଉ ଶୁଖା ମରିଚ ଦେଇଦେଲି। ଶୁଖା ମରିଚଟା ଯେନ୍ତା କଲର୍ ଚେଞ୍ଜ ହେଇଯିବା, ତାର୍ ପରେ ଆମେ ଇନୁ ପିଆଜ ଦେମା। ମୁଇଁ ଇନୁ ଦେଖୁନ୍ ଗୁଟେ ମିଡିଲ୍ ସାଇଜର ପିଆଜକେ ଛୋଟ ଛୋଟ କାଟିକିନା ଦେଇ ଦେଇଥିଲି। ପିଆଜକେ ଆମେ ବଢ଼ିଆ ସେ ଟିକେ ଭାଜି ଦେମା। ମତେ ବେଶୀ ପିଆଜ ଭାଜି ହେଇଥିଲେ ଭଲ୍ ଲାଗେ କି ମୁଇଁ ବେଶୀ ପରିମାଣର ପିଆଜ ତରକାରୀରେ ମତେ ଭଲ୍ ଲାଗେ। ଆପଣଙ୍କୁ ଯଦି ବେଶୀ ଭଲ୍ ଲାଗ୍ସି ପିଆଜର ଫ୍ଲେଭର ବେଲେ ଆପଣ ଟିକେ ବଡ଼ ସାଇଜର ପିଆଜ ବି ଦେଇପାରନ୍। ଦେଖୁନ୍, ପିଆଜଟା ଜଲ୍ଦି ଟିକେ ଲାଲ ହେବା ବୋଲି ଇନୁ ମୁଇଁ ସ୍ୱାଦ ଅନୁସାରେ ଲୁଣ ଦେଇ ଦେଇଛେ। ମୁଇଁ ପଛେ ଆଉ ଲୁଣ ନାଇଁ ଦିଏ, ମୁଇଁ ଏତ୍କି ନ ଲୁଣ ଦେଇଛେ। ଆପଣ ଯେତେବେଲେ ପିଆଜ ଭାଜୁଥିବେ ଆଉ ଲୁଣଟା ଦେବେ, ଦେଖିବେ ଆପଣଙ୍କ ପିଆଜଟା ବହୁତ ଜଲ୍ଦି ଭାଜି ହେଇଯାଏସି। ଦେଖୁନ୍, କେତେ ସୁନ୍ଦର ସେ ମୋର୍ ପିଆଜ ଇନୁ ଭାଜି ହେଇଗଲାନ, ଆପଣ ଦେଖିପାରୁଥିବେ। ଆଉ ମୋର୍ ଶୁଖା ମରିଚର କଲର୍ ବି ଆପଣ ଦେଖୁଥିବେ, ପୁରା ଚେଞ୍ଜ ହେଇଗଲାନ। ଦେଖୁନ୍, ଇ ରେସିପିଟା ବହୁତ ହି ଟେଷ୍ଟି ରେସିପିଟେ। ଏନ୍ତିକି ଆପଣଙ୍କ ଘରକେ କିଏ ଯଦି ଗେଷ୍ଟ ପଲେଇ ଆଏଲା, ଆପଣଙ୍କ ଘରେ କିଛି ନାଇଁନ, ଆଳୁ ଅଛି ବୋଲେ ଆପଣ ଆଳୁର ଏନ୍ତା କଷାଟେ ତିଆରି କରିଦେବେ, ଦେଖିବେ ଗେଷ୍ଟମାନଙ୍କୁ ବି ବହୁତ ଭଲ୍ ଲାଗ୍ବା। ତାପରେ ଦେଖୁନ୍, ଇନୁ ମୁଇଁ 1 ଚାମଚ ହଳଦୀ ଗୁଣ୍ଡ, 1 ଚାମଚ କଶ୍ମୀରୀ ଲାଲ ମର୍ଚ ଗୁଣ୍ଡ ଦେଇକିନା ପିଆଜକେ ମୁଇଁ ଆଉ ଟିକେ ଭଲସେ ଭାଜିଦେଲି। ଦେଖୁନ୍, ମୋର୍ ପିଆଜଟା ପୁରା ଅଲମୋଷ୍ଟ ଭାଜି ହେଇଗଲାନ। ତାର୍ ପରେ ଇନୁ ଆମେ କାଁ କର୍ମା, ଯେନ୍ ମୁଇଁ ପ୍ୟୁରିଟା କରିଥିଲି, ଟମାଟର, ପିଆଜ, ରସୁଣର ଯେନ୍ ବଟାଟା କରିଥିଲି, ସେ ବଟାଟା ବି ମୁଇଁ ଏଥି ଦେଇଦେଲି। ଆପଣ ଥରେ ନିଶ୍ଚୟ ଏନ୍ତା ବଟା ଦେଇକିନା କରିବେ, ଦେଖିବେ ବହୁତ ହି ଗୁଟେ ଦୁସରା ଟେଷ୍ଟ ଆଏସି, ବହୁତ ବଢ଼ିଆ ବି ଲାଗ୍ସି। ଦେଖୁନ୍, ମସଲା, ବଟା ମସଲା ସେଟା ଯେନ୍ଥି ବି ବାଟୁନ୍, ଆପଣ ଶିଳଥି ବାଟୁନ୍ ଅବା ଗ୍ରାଇଣ୍ଡର ମଗ୍ରେ ବାଟୁନ୍, ଯେନ୍ଥି ବି ଆପଣ କରୁନ୍, ଟିକେ ବେଶୀ ବେଲ୍ ଭାଜବେ। ତାର୍ ଯେନ୍ତା ବାସ୍ନାଟା, ଯେନ୍ତା କଞ୍ଚା ବାସ୍ନାଟା ପଲେଇ ଗଲେ କି ମସଲା ତରକାରୀଟା ଭଲ୍ ଲାଗ୍ସି। ଦେଖୁନ୍, ମୋର୍ ଗ୍ରାଇଣ୍ଡର ମଗ୍ରେ ଅଳ୍ପ ଟିକେ ମସଲା ରହିଯାଇଥିଲା, ମୁଇଁ ପାଣି ଟିକେ ଦେଇକିନା ସେଟାକେ ବି ଦେଇ ଦେଇଛେଁ। ଆଉ ଏଟାକେ ଆପଣ ବାରମ୍ବାର ଭାଜୁଥିବେ, ଆଉ ଆପଣ ଗ୍ୟାସଟା ଟିକେ ଲୋ ସିମ୍ କରିଦେଇଥିବେ ଟିକେ। ଆପଣ ବେଶୀ ହାଇରେ ନାଇଁ କରବେ, ମସଲା ନାଇଁ ଭାଜିବେ, ପୋଡ଼ି ଯିବାର ଚାନ୍ସ ଥିସି। ତାପରେ ଦେଖୁନ୍, ଇନୁ ମୁଇଁ କାଁ କରିଛେଁ, ଇନୁ କେବଳ ମୁଇଁ 1 ଚାମଚ ଧନିଆ ଗୁଣ୍ଡ ଦେଇ ଦେଇଛେଁ, ମୁଇଁ ଆଉ ଜିରା ଗୁଣ୍ଡ ନାଇଁ ଦେଇ। ଆପଣ ଆଳୁ କଷା ମାତ୍ରକେ ଧନିଆ ଗୁଣ୍ଡର ପରିମାଣ ଟିକେ ବେଶୀ ଦେବେ। ମୁଇଁ ବଡ଼ ଚାମଚ ଥି ପୁରା ଚାମଚେ ଧନିଆ ଗୁଣ୍ଡ ଦେଇଛେଁ। ବହୁତ ହି ଭଲ୍ ଆସି ଧନିଆ ଗୁଣ୍ଡର ଫ୍ଲେଭରଟା। ତାପରେ ଇନୁ ଦେଖୁନ୍, ମୁଇଁ କସ୍ତୁରୀ ମେଥି 1 ଚାମଚ ନେଇଛେଁ। ଆପଣ ଚାହିଁଲେ ତାକେ ରୋଷ୍ଟ କରିକିନା ବି ନେବେ। ମୁଇଁ କଞ୍ଚା ହିଁ ଏନ୍ତି କସ୍ତୁରୀ ମେଥିକେ ଦେଇ ଦେଇଛେଁ। ସବୁଟାକେ ଆମେ ବଢ଼ିଆ ସେ ଦେଖୁନ୍ ଭାଜି ଦେମା। ଆପଣ ଯେତେ ଭାଜବେ ଦେଖବେ, ଆପଣଙ୍କ ମସଲାର କଲର୍ ଚେଞ୍ଜ ହେଇ ଆସଲେ ଆପଣ ଜାନବେ ଯେ ଆପଣଙ୍କ ମସଲାଟା ପୁରା ବଢ଼ିଆ ସେ ଭାଜି ହେଇଗଲାନ। ଦେଖୁନ୍, ଇନୁ ମୋର୍ ମସଲାଟା କେତେ ବଢ଼ିଆ ସେ ପୁରା କଲର୍ ଚେଞ୍ଜ ହେଇଯାଇଛେ, କେତେ ସୁନ୍ଦର ଭାଜି ହେଇଛେ, ଆପଣ ନିଜେ ଦେଖି ପାରୁଥିବେ। ଆଉ କେତେ ସୁନ୍ଦର ଦିଶଛେ। ମେନ୍ କଥା, ଏଇଟା ତ ମୁଇଁ କଷା ବନଉଛେ, ମୁଇଁ ଏଇଟା ଝୋଳ ନି କରେ, ମୁଇଁ ଲଟପଟା କରମି। ବାକି ମସଲା ମାତ୍ରକେ ଟିକେ ପାଣି ନି ଦେବେ ବୋଲେ ମସଲାଟା ଟିକେ ବାସ୍ନା ହେସି, ସେଥିଲାଗି ମୁଇଁ ଇନୁ ଅଳ୍ପ ନ ପାଣି ଟିକେ ଦେଇ ଦେଇକିନା ମୁଇଁ ମସଲାକେ ଆଉ ଟିକେ ସେ ପାଣିରେ ଫୁଟେଇ ଦେମି। ଇନୁ ବହୁତ କମ୍ ମୁଇଁ ପାଣି ଦେଇଛେଁ, ପୁରା ଅଳ୍ପ ଦେଇଛେଁ। ଗୋଟେ ଛୋଟ ଗିଲାସରେ ମୁଇଁ ଅଧା ଗିଲାସ ପାଖାପାଖି ପାଣି ଦେଇଛେଁ। ଏଟାକେ ମୁଇଁ ପୁରା ସୁଖା ସୁଖା କରବାର୍କେ ଚାହୁଁଛେଁ, ହେଥିଲାଗି ମୁଇଁ ବେଶୀ ଝୋଳ ନାଇଁ କରି। ଆଉ ଏଇଟା ତ କଷା ଏ, କଷାରେ ଝୋଳ ହେଲେ ଭଲ୍ ନି ଲାଗେ। ଦେଖୁନ୍, ପାଣି ଆଉ ମସଲାକେ ମୁଇଁ ବଢ଼ିଆ ସେ ଫୁଟେଇ ଦେଲି। ଗୁଟେ ଫୁଟା ଆସିଗଲାନ। ଦେଖୁନ୍, ଏଦେ କେତେ ସୁନ୍ଦର ମୋର୍ ମସଲା ଭାଜି ହେଇଛେ। ଆପଣ ନିଜେ ଦେଖି ପାରୁଥିବେ, କେତେ ବଢ଼ିଆ ବି ଦିଶୁଛେ ମୋର୍ ମସଲାଟା। ତାପରେ ଯେନ୍ ଆମେ ଆଳୁକେ ଭାଜିଥିଲା, ସେ ଆଳୁକେ ଇନୁ ଆମେ ଦେଇଦେମା। ଆପଣ ଦେଖୁଥିବେ, ଆଳୁଟା କେତେ ସୁନ୍ଦର ଲାଗୁଛେ ମୋର୍, କେତେ ସୁନ୍ଦର ମସଲାରେ ଦେଖୁନ୍ ମୁଇଁ କଷି ବି ଦେଇଛେଁ। ଇ ରେସିପିଟା ଏତେ ଟେଷ୍ଟି ଲାଗ୍ସି ଯେ ଆପଣ ଏଟାକେ ପଖାଳରେ ବି ଖାଇବେ, ଦେଖିବେ ବହୁତ ହି ଭଲ୍ ଲାଗ୍ବା। ଦେଖୁନ୍, ଇନୁ ମୋର୍ ଆଳୁ କଷାଟା ପୁରା ରେଡି ହେଇଯାଇଛେ। ଇନୁ ଆପଣ କାଁ କରିବେ, ଧନିଆ ପତ୍ର ଦେଇକିନା ବଢ଼ିଆ ସେ ସଜେଇ ଦେବେ। ତାପରେ ଦେଖୁନ୍, ମୋର୍ ତରକାରୀଟା ବଢ଼ିଆ ସେ ଫୁଟି ସାରିଲା ପରେ ଇନୁ ମୁଇଁ ଘରର ହୋମମେଡ୍ ମସଲା ଗୁଣ୍ଡ ଦେଇଛେଁ, ଗରମ ମସଲା। ଇ ଗରମ ମସଲା ଦେଇ ସାରିଲା ପରେ ତରକାରୀର ଟେଷ୍ଟ ଦୁଇ ଗୁଣା ବଢ଼ିଗଲା ପୁରା ମୋର୍। ଆଉ ଯେନ୍ ବାସ୍ନା ଦଉଥିଲା ଯେ ନାଇଁ କହୁନ, ବହୁତ ହି ଟେଷ୍ଟି ଲାଗୁଥିଲା ଆଳୁ କଷାଟା। ଆପଣଙ୍କ ପାଖେ ଯଦି ଚିକେନ ମସଲା ଅଛି, ଆଉ ଯଦି ଆପଣଙ୍କ ପାଖେ ଚିକେନ ମସଲା, ମିଟ୍ ମସଲା ନାଇଁନ, ଆପଣ ଯେନ୍ କୌଣସି ଗରମ ମସଲା ଟିକେ ଲାଷ୍ଟକେ ଦେଇଦେବେ, ବହୁତ ହି ତାର୍ ବାସ୍ନାଟା ବି ବହୁତ ବଢ଼ିଆ ହେବା, ଆଉ ତାର୍ ଟେଷ୍ଟଟାକେ ବି ଚେଞ୍ଜ କରିଦେସି। ଦେଖୁନ୍, ମନୁ ଅଳ୍ପ ଧନିଆ ପତ୍ର ଥିଲା, ଧନିଆ ପତ୍ର ଟିକେ ଭଲସେ ଦେଇଦେବେ। ଇନୁ ଦେଖୁନ୍, ମୋର୍ ଆଳୁ କଷାଟା କେତେ ସୁନ୍ଦର ଦିଶଛେ। ମୋ ଆଳୁ କଷା ରେଡି ହେଇଗଲା। କେନ୍ତା ଲାଗଲା ନିଶ୍ଚୟ।